ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ କି ଭଗବାନଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ମୁଇଁ କୁମୁଦିନୀ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜି ହେଇଗଲାନ ଇଟା 8 ତାରିଖେ, ଜାନୁଆରୀ 8। ଆଉ ମୁଇଁ ଆଜ୍ ଆପଣମାନଙ୍କର ଲାଗି ଗୁଟେ ନୂଆ ରେସିପିଟେ ଦଉଛେଁ, ମାନେ ନେଇକିରି ଆଇଛେଁ କହୁନ୍। ଆଉ ସେ ରେସିପି ମସରୁମ୍‌ର ଏ, ଯେନ୍ କିଣୁଆ ବାଲା, ପ୍ୟାକେଟ୍ ବାଲା ମସରୁମ୍। ତ ଚାଲୁନ୍ ତ ଆପଣମାନେ ଦେଖୁନ୍ ମୁଇଁ କେନ୍ତା କେନ୍ତା ପ୍ରୋସେସ୍‌ରେ ମସରୁମ୍ ବନଉଛେଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଗୁଟେ ଲାଇକ୍‌ଟେ କରିଦେବେ, ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ମୋର୍ ଚ୍ୟାନେଲ୍‌ରେ ଯିଏ ବି ଯଦି ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ମୁନୁ ଶେଷ ଭିଡ଼ିଓଟା ଦେଖିବେ ଆପଣମାନେ। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା, ତାହେଲେ ଜାଣିପାରବେ। ତ ଇଟା ମୁଇଁ କିଚେନ୍‌କେ ପଲେଇ ଆସ୍‌ଲି। ଆଉ ଇଟା କିଚେନ୍‌ରୁ ଦେଖୁନ୍, ଇଟା ମୁଇଁ ସବୁ ମସରୁମ୍‌କେ, ପ୍ୟାକେଟ୍ ବାଲା ଥିଲା, ସବୁ ଛୋଟ୍ ଛୋଟ୍ ପିସ୍ ପିସ୍ କାଟି ଦେଇଛେଁ। ଆଉ ଇଟା ଗରମ ପାନିରେ ମୁଇଁ ତାକେ 5 ମିନିଟ୍ କେତେ ଇଟା ଛାଡ଼ି ଦେଇଛେଁ। ଆଉ ତାରପରେ ଇଟା କଢ଼େଇ ଗୁଟେ ନେଇକିରି, ଟିକେ ରିଫାଇଣ୍ଡର ଅଏଲ୍ ନେଇଛେଁ। ଆଉ ତାରପରେ ଜିରା, ଜଷ୍ଟ ଟିକେ ଦେଇ ଦେଇଛେଁ ଜିରା, ଆଉ ଲେସୁନ୍ ଇଟା ଦେଇଦେଲି। ତାର୍ ମସଲା ଲାଗି କହୁନ୍। ଆଉ ଲେସୁନ୍ ପରେ ଇଟା ପିଆଜ୍ ଦେଇଦେଲି, ଗୁଟେ ପିଆଜ୍ ନେଇଥିଲି। ଆଉ ଏଟାକେ ଟିକେ ଲୋ ଫ୍ଲେମ୍‌ରେ ମୁଇଁ ଇଟା ଟିକେ ଭାଜିଦେବି, ଜଷ୍ଟ ହାଲକା ହାଲକା ସା। ଆଉ ଏଥି ମୁଇଁ ଗରମ ମସଲା ଯେନ୍ଟା କି ପାଉଡ଼ର ବି ଦେଇଛେଁ, ଲେକିନ୍ ଏଥି ଲବଙ୍ଗ ଆଉ ଡାଲଚିନି ଆଉ ଗୁଟେ ଇଲାଚି ଆଉ ଗୋଲମିର୍ଚା ଏତ୍କି ନୁ ମୁଇଁ ନେଇଛେଁ, ଆଉ ଗୁଟେ ଶୁଖା ଲଙ୍କା ଗୁଟେ ନେଇଛେଁ। ତାରପରେ ଏଟା ଟିକେ ଭଲ୍ ଭାବେ ପୁରା ଫ୍ରାଏ କରିଦେବି। ଫ୍ରାଏ କଲେ ଜଷ୍ଟ ହାଲକା ହାଲକା ସା ଭାଜିଦେବି ଟିକେ, ପିଆଜଟା ମାନେ ସିଝିଯିବା ଭଲିଆ। ଆଉ ତାରପରେ ଏଇଟା ଦେଖୁନ୍, ଯେତେବେଲେ ବି ମୁଇଁ ମସରୁମ୍ ବନାସି, ଇ ପ୍ରକାରର, ଇ ପ୍ରୋସେସ୍‌ରେ ମୁଇଁ ମସଲା ହିଁ ବନାସି, ବହୁତ ଟେଷ୍ଟ ଲାଗ୍ସି ମସଲାଟା। ଆଉ ଟିକେ ଅଦା ଦେଇ ଦେଇଛେଁ ସେଥି, ଅଦା ଲସୁନ୍ ପେଷ୍ଟ ଦେଲେ ବି ଚଲସି, ତ ମୁଇଁ ଅଦା ଟିକେ ଦେଇ ଦେଇଛେଁ। ଆଉ ଏଇଟା ଗୁଟେ ଟମାଟୋ ଦେଇଛେଁ। ଆଉ ଏଇଟା ଫିର୍ ଭଲ୍ କରି ଆଉ ଥରେ ଭାଜିକିରି ତାକେ ଢାପିକି ରଖିଦେଲି। ତାରପରେ ଏଇଟା ତିଆର୍ ହେଇଗଲା, ଦେଖୁନ୍ ଇ ପ୍ରକାରର ହିଁ ହେବା। ତ ଏନ୍ତା କରିକିରି ଥଣ୍ଡା କରବାର୍ ଲାଗି ଟିକେ ଛାଡ଼ି ଦେଇଥିଲି ଗୋଟେ ଗିନାରେ ବାହାର କରିକି, ଆଉ ଏଇଟା ଗ୍ରାଇଣ୍ଡିଙ୍ଗ କରିଦେବି। ତାରପରେ ରେଡ଼ି ହେଇଗଲା ମୋର୍ ମସଲା। ଆଉ ଏଇଟା ଦେଖୁନ୍, ପୁରା ସବୁ ପିସି ହେଇକିରି ପୁରା ହେଇଯାଇଛେ ପ୍ୟୁରି ଟାଇପ୍‌ର ତାର୍। ଆଉ ଇଆଡ଼େ ଫିର୍ ସେଇ କଢ଼େଇରେ ମୁଇଁ ଦେଖୁନ୍, କଢ଼େଇକେ ସାଫ୍ ନି କରି, ମାନେ ନି ଧୁଇ, ସେଇ କଢ଼େଇରେ ମୁଇଁ ଏଇଟା ସୋରଷ ତେଲ୍ ନେଇଯାଇଛେ। ଆଉ ଏଇଟା ଫ୍ରିଡ଼ମ୍‌ର କଚ୍ଚି ଘାନି ଯେନ୍ ସୋରଷ ତେଲ୍ ନି ଥିସି ସେଟା। ତ ଯେତ୍କି ଲାଗ୍ବା ହିସାବରେ, ତ ମତେ ଟିକେ କମ୍ ଲେଖି ଲାଗଲା ବୋଲେ ଆଉ ଟିକେ ମୁଇଁ ଏଇଟା ଦେଇ ଦେଇଛେଁ ଏଇଟା ଦେଖୁନ୍ ତେଲଟା। ତ ଏଇଟା ସୋରଷ ଦେଲେ ଟିକେ ଅଲଗା ଫ୍ଲେଭର୍ ଆଏସି। ଆଉ ମୁଇଁ ଜିରା ଦେଇକିରି ତାର୍ ଉପରେ ଏଇଟା ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି ସେଟାକେ ତାର୍ ଉପରେ ଏଇଟା ଦେଇଦେଲି ମସଲାଟା। ମସଲା ଟିକେ, ସବୁଟାକେ ଦେଇକିରି ଏଇଟା ଆଉ ଥରେ ଘାଣ୍ଟି ଦଉଛେଁ। ଆଉ ଘାଣ୍ଟିଲା ପରେ ଦେଖୁନ୍, ଏଥି ମୁଇଁ ଯେତ୍କି ବି ଗୁଣ୍ଡା ମସଲା ଏଡ଼୍ କରବାର୍ କଥା ଏଥି ସବୁ ଦେଇ ଦଉଛେଁ, ଯେନ୍ଟାକି ଧନିଆ ପାଉଡ଼ର ଟିକେ ଦେଇ ଦେଇଛେଁ। ଆଉ ଧନିଆ ଇ ସବୁ ନି ଦେଇନା ମୁଇଁ, ମାନେ ଯେତେବେଲେ ଗ୍ରାଇଣ୍ଡିଙ୍ଗ କଲି ସେତେବେଲେ। ଆଉ ଏଇଟା ଧନିଆ ପାଉଡ଼ର ଟିକେ ଦେଲି, ତାରପରେ ଏଇଟା ଜିରା ପାଉଡ଼ର ଟିକେ ଦେଇଦେଲି। ଆଗରୁ ଖାଲି ଗୋଟା ଜିରା ଦିଆ ହେଇଥିଲା, ତ ସେଥିଲାଗି ପାଉଡ଼ର ଦେଇଦେଲି, କାଁଜେ କହିଲେ ତାର ପୁରା ଲଟପଟ ଟାଇପ୍‌ର ହେବା ମସଲାଟା। ତାରପରେ ମିଟ୍ ମସଲା ଟିକେ ଦେଇଦେଲି, ଆଉ ଏଇଟା ଗରମ ମସଲା। ଆଉ ଲଙ୍କା ବାବୁ ନି ଖାଏ ବେଲେ ସେଥିଲାଗି ମୁଇଁ ଗୁଟେ ନ ଲଙ୍କା ଦେଇଥିଲି, ଆଉ ଲଙ୍କା ପାଉଡ଼ର ବି ନି ଦେଇ, ବେଶୀ ଝାଲଟା ନି ଖାଏ ନା, ସେଥିଲାଗି। ଆଉ ଯିଏ ଯେତ୍କି ଖାଏସନ୍ ସେତ୍କି ଦେଲେ ବି ଚଲବା ଝାଲ। ତାରପରେ ଏଇଟା ଟିକେ ହଳଦୀ ଗୁଣ୍ଡ ଟିକେ ଦେଇ ଦେଇଛେଁ। ଆଉ ଏଇଟା ଭଲ୍ ଭାବେ ସବୁଟାକେ ଫିର୍ ମିକ୍ସ କରିଦେବି। ଆଉ ସ୍ୱାଦ ଅନୁସାରେ ବି ନୁନ୍ ଇଥିନ ଦେଇଦେସି ମୁଇଁ, ଯେତ୍କି ଦରକାର ସେତ୍କିର। ମାନେ ମସରୁମ୍‌ଟା ହେନ୍ତା ଇନ ବେଶୀ ନୁନ୍ ଦେଲେ ଭଲ୍ ନାଇଁ ଲାଗେ। ଆଉ ଏଇଟା ଦେଖୁନ୍, ଲଟପଟ ଲଟପଟ ଟାଇପ୍‌ର ହେଲାନ ଏଟା, ମୁଇଁ ଏଥି ନୁନ୍ ବି ଏଡ଼୍ କରିଦଉଛେଁ। ଆଉ ଏଇଟା ଭଲ୍ ଭାବେ ପୁରା ମିକ୍ସ କରିଦେମା, ଘାଣ୍ଟି ଦେବି। ଆଉ ତାରପରେ ଏଇଟା କଲର୍ ଲାଗି ଜଷ୍ଟ ଏଇଟା କାଶ୍ମୀରୀ ମିର୍ଚା ପାଉଡ଼ର ଟିକେ ଦେଇ ଦେଇଛେଁ, ଯେନ୍ଟା କି ଝାଲ୍ ନୁହେଁ, କଲର୍ ଲାଗି ଏଇଟା। ତାରପରେ ଏଇଟା ଦେଖୁନ୍, ଆଉ ଥରେ ଭଲ୍ କରି ଭାଜି ଦେମା। ଆଉ ମୁଇଁ ଇ ପ୍ରୋସେସ୍ରେ ହିଁ ମସରୁମ୍ ବନାସି। ଆପଣମାନେ ବି ଏନ୍ତା ବନେଇକରି କେବେ ଦେଖିବେ, ବହୁତ ହି ଟେଷ୍ଟ ଲାଗ୍ସି। ଆଉ ଏଇଟା ରୁଟି ସବୁ, ଯେନ୍ସିଟା ବି ଖାଇପାରବେ ଏଥି। ରୁଟି ହେଲା, ପରଠା ହେଲା, ପୁରୀ ହେଲା, ସବୁ। ତ ବାବୁକେ ଟିକେ ମସଲା ଟାଇପ୍ରଟା ବେଶୀ ପସନ୍ଦ ଲାଗ୍ସି ବୋଇଲେ ମୁଇଁ ଇ ଟାଇପ୍ର ତାକେ ବନେଇ ଦେସି। ଆଉ ଦେଖୁନ୍, ପୁରା ଏଇଟା ବ୍ରାଉନ୍ କଲର୍ ହେଇଗଲାନ ମସଲା ଭାଜି ହେଇକିରି। ତାରପରେ ଏଠି ଯେତ୍କି ମସରୁମ୍ରଟା ସବୁ, ସେ ଗରମ ପାଣିରୁ ଟିକେ ତାକେ ଛାନି ଛାନି ଚିପି ଚିପିକିରି ଏଇଟା ରଖିଦେଇଥିଲି। ତାରପରେ ଏଇଟା ସବୁ ମୁଇଁ ଦେଇଦେଲି ମସଲାରେ, ଭାଜଲା ମସଲା ଉପରେ ଏଇଟା ସବୁ ଦେଇକିରି ମିକ୍ସ କରିଦେଉଛେ। ଆଉ ହେନ୍ତା ହିନ ମସରୁମ୍ରେ ଟିକେ ଜଷ୍ଟ ହାଲକା ସା ପାଣି ବାହାରି ଯିସି ଯେତେବେଲେ ସିଝିଯିବା ବେଲେ। ନୁନ୍ ଦିଆ ହେଇଥିସି, ସେଥିଲାଗି ସିଝିଗଲେ ଟିକେ ପାଣି ବାହାରି ଯିସି। ଆଉ ଏଇଟା ବାବୁର ସବୁନୁ ଫେଭରାଇଟ୍ ଖାନା ଏ ତାର୍ ମସରୁମ୍। ତ ସେ ବେଶୀ ଚିକେନ୍, ମଟନ୍ ଏସବୁ ପସନ୍ଦ ନି କରେ। ଆଉ ଏଇଟା ଦେଖୁନ୍, ହେଇଗଲାନ। ଟିକେ ଦେଖୁନ୍, ହାଲକା ସା ପାଣି ବାହାରି ଯାଇଛେ। ଆଉ ଯେତ୍କି ବି ତେଲ୍ ଥିବା ପୁରା ଉପରକେ ଆସିଯିସି ଯେତେବେଲେ ବନାଲା ବେଲେ, ଏଇଟା ଯେନ୍ ରାନ୍ଧଲା ବେଲେ କହୁନ୍। ଏଟା ଫେର୍ ଥରେ ମୁଇଁ ଢାପିଦେଲି, ଆଉ ଥରେ ଖୁଲିକିରି ଦେଖଲା ବେଲକେ ପୁରା ଲଟପଟ ଟାଇପ୍ର ହେଇଗଲାନ ଦେଖୁନ୍। ଆଉ ଇଥି ଯିଏ ଯଦି ଚାହେବା ବେଲେ ଟିକେ ପାଣି ବି ଦେଇପାରବେ, ଆର୍ ନହେଲେ ଏନ୍ତା ଲଟପଟ ଟାଇପ୍ର ଖାଇଲେ ବି ଭଲ୍ ଲାଗ୍ସି। ତ ମୁଇଁ ବାବୁ ଭାତ ଖାଇବି କହେଲା ବେଲେ ଏଇଟା ମୁଇଁ ଗରମ ପାଣି ହାଲକା ସା ଟିକେ ଦେଇ ଦେଇଛେ, ଆଉ ଏଇଟା ଫୁଟବାର୍ ଲାଗି ଟିକେ ଛାଡ଼ିଦେବି। ତାରପରେ ହେଇଗଲା ଏଇଟା, ମାନେ ତାର୍ ପ୍ରୋସେସ୍ ଇଟା ହେଇଗଲା କହୁନ୍। ଆଉ ଏଇଟା ଦେଖୁନ୍, ହେଲା ପରେ ପୁରା ବହୁତ ହି ବଢ଼ିଆ ଦିଶୁଥିଲା। ଆଉ ଏଇଟା ବାବୁ କାଁଜେ କହିଲେ ରାତି ଭାତ ବି ଖାଏସି ଆଉ ସକାଲେ ରୁଟି ବନେଇଦେଲେ ବି ସେ ଖାଇଦେସି, ଫ୍ରିଜରେ ରଖିଦେଇଥିଲେ। ଆଉ ତାରପରେ ଏଇଟା ଇଭିନିଂ ଟାଇମ୍ ପୁରା, ବାବୁର ସାଙ୍ଗମାନେ ଆସିଥିଲେ, ମାନେ ବସିଥିଲେ, ଯେନ୍ଟାକି ନିଆଁ ତାପୁଥିଲେ ବେଲେ କହିଲେ କି କଫି ଟିକେ ମମି ବନେଇ ଦିଅ କହିକିରି ବେଲେ ମୁଇଁ ଏଇଟା କଫି ବନେଇ ଦଉଥିଲି ନେସ୍‌କଫିର୍। ଆଉ ତାଙ୍କ ଲାଗି ଚାର୍ କପ୍ ହେବା କି ନି କହିଲେ ବେଲେ ହଁ କହିଲି। ଅଧା ଲିଟରଟା ଓମଫେଡ଼ର ନେଇକିରି ଆସିଥିଲେ। ଏଇଟା ଦେଖୁନ୍, ଭିଡ଼ିଓ ବନାଲା ବେଲେ ଟିକେ ଧୂଆଁ ଧୂଆଁ ହେଇଯାଇଛେ, କାଏଁ କହିଲେ ସବୁ ଝରକା ମାନେ ପୁରା ଲକ୍ କରା ହେଇଥିଲା, ତ ଭିତରେ ରାନ୍ଧବେ ବେଲେ ପୁରା ଗ୍ୟାସ୍ ଟାଇପ୍ର ହେଇଯାଇସି। ସେଥିର୍ଲାଗି କାଁଜେ କହିଲେ ଏଡ଼ଜଷ୍ଟ ଫ୍ୟାନ୍ ନିନ, ମୁଇଁ ତ କହିଛେଁ ଆପଣମାନକେ ଆଗରୁ, ଏଡ଼ଜଷ୍ଟ ଫ୍ୟାନ୍ ନିନ କି ମାନେ ଚିମ୍ନି ବି ନିନ, କିଛି ନିନ। ତ ସେଥିର୍ଲାଗି ଉପରେ ଆମେ କିଚେନ୍ର ଉପରେ ରନ୍ଧାବଢ଼ା କର୍ମୁ କହିକିରି ତଲେ କିଛି ସବୁ ନି କରବାର୍, ଡ୍ରୟର୍ ଫ୍ରୟର୍ କିଛି ନି ବନାବାର୍। ତ ସେଥିର୍ଲାଗି ଆଉ ଇଟା ଦେଖୁନ୍, କଫି ଦେଇକିରି ମୁଇଁ ଇଟା ଟିକେ ମିକ୍ସ କରିଦଉଥିଲି ଭଲ୍ କରି। ଆଉ ଏଥି ମୁଇଁ ପୁରା 1 ଚାମଚ ନ ଖାଲି ଚିନି ଦେଇଛେଁ, ଆଉ ଜାଦା ଚିନି ନି ଦିଏଁ କହୁନ୍। ଆଉ ଟିକେ କମ୍ ଲେଖି ଲାଗଲା ବୋଲେ ଫେର୍ ଟିକେ କଫିଟା ଦେଇଦେଲି। ଆଉ ଚାଏ ବନାବେ ବେଲେ ବହୁତ ଚାଏ ଲାଗ୍ସି, ଆଉ କଫି ବନାବେ ବେଲେ ବହୁତ ହି ଭଲ୍ ଲାଗ୍ସି କଫିଟା। ଜଷ୍ଟ ପକେଇଦେଲେ କଫିଟା ବି ବହୁତ ଟେଷ୍ଟ ବି ଲାଗ୍ସି। ତ ସେଥିର୍ଲାଗି ମୁଇଁ କଫିଟା ହିଁ ମତେ ସୁବିଧା ଲାଗ୍ସି, ମାନେ ଏଇଟା ବନାବାର୍ ଲାଗି କହୁଁ। ତ ଇଆଡ଼େ ଦେଖୁନ୍, ହେଇଗଲାନ। ଏଇଟା 350ରେ ମୁଇଁ ଦେଇଦେଲି, ଯେନ୍ଟାକି ମିଡ଼ିଲ୍ ମିଡ଼ିଲ୍ରେ ଟିକେ ଟିକେ ହଉଥିସି, ଫେର୍ ମାନେ ଏସି ନାଇହେଲେ ପୁରା ଉପଲିକିରି ସବୁ ପୋଡ଼ିଦେବା କହିକିରି। ଆଉ ବାବୁକେ ତାରପରେ ଏଇଟା ମୁଇଁ ଡାକୁଥିଲି। ଆଉ ଚିନି ଇଟା ଦେଖୁନ୍, ଚାମଚେ ଖାଲି ଦେଇଥିଲି। ତ ହେଇଗଲା ଏଇଟା ବି କଫି ରେଡ଼ି। ଆଉ ଏନ୍ତା ହିଁ ଚାଲିଥିସି କହୁଁ। ତ ଆଉ ଆଜି ମୋର୍ ମସରୁମ୍ର ରେସିପିଟା ଆପଣମାନକେ କେନ୍ତା ଲାଗଲା ଯେ ନିଶ୍ଚୟ କମେଣ୍ଟ କରିକିରି କହେବେ। ଆଉ କଫିଟା ବି କେନ୍ତା ଲାଗଲା ଯେ କହେବେ। ଆପଣମାନେ କେନ୍ତା ବନାସନ୍ ଯେ ନିଶ୍ଚୟ କମେଣ୍ଟ କରିକିରି ଫିର୍ କହେବେ ସେଟା ବି। ତ ଠିକ୍ ଅଛେ, ମୋର୍ ଭିଡ଼ିଓଟା ସମସ୍ତେ ଦେଖୁଛନ୍, ଆଉ ଯିଏ ବି ଦେଖୁଛନ୍ ଆପଣମାନକେ ସମସ୍ତଙ୍କେ thank you. ଆଉ ଆଗକେ ବି ବହୁତ ମତେ ସପୋର୍ଟ କରୁନ୍। ଆଉ ଲାଇକ୍ କରବା ଲାଗି ତ ବିଲକୁଲ ଭୁଲି ଯାଉଛନ୍, ଆଉ ସବସ୍କ୍ରାଇବ୍ ବି ନି କରବା। ତ ପ୍ଲିଜ୍ ଆପଣମାନକେ ସମସ୍ତଙ୍କେ ମୋର୍ ରିକ୍ୱେଷ୍ଟ ଏ, ସବସ୍କ୍ରାଇବ୍ କରିଦେବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ କି ନି ଲାଗବାର୍ ଯେ ସେଟା ବି କହେବେ, ଆଉ ଭଲ୍ ଲାଗୁଛେ ହେଲେ ବି କମେଣ୍ଟ କରିକିରି କହେବେ। ତ ଚାଲୁନ୍, ହେଇଗଲା ମୋର୍ ଇଟା କଫି। ତ ରେଡ଼ି ହେଇଗଲା, ମୁଇଁ ଇଟା ଚାର୍ କପ୍ କଫି ଦେଇ ଦଉଛେଁ। ଆଉ ଇଟା ଦେଖୁନ୍, ଧୂଆଁ ଧୂଆଁ ହେଇଯାଇଛେ ପୁରା। କାଁ ହେଲା କି ପୁରା ସିସା ସବୁ ଇଟା କାଁଚର ଲାଗିଛେ ସବୁ ବେଲେ ମୁଇଁ ଲଗେଇ ଦେଇଥିଲି ଝରକା ମାନକେ ବେଲେ ଗ୍ୟାସ୍ ହେଇଗଲା। ତ ଏବେ ନ ଜଷ୍ଟ ଇଟା ଖୁଲିଛେଁ, ଲେକିନ୍ ଧୂଆଁ ହେଇଯାଇଛେ। ଆଉ ଠିକ୍ ଅଛେ, ଆପଣମାନେ ଫେର୍ ନେକ୍ସଟ ଭିଡ଼ିଓରେ ମୁଇଁ ଦେଖା ହେବି, ନୂଆ ନୂଆ ଭିଡ଼ିଓ ନେଇକରି ଆଇବି ଆପଣମାନକର୍ ସାମ୍ନାକେ। ତ ଆଜିର୍ ଲାଗି ଏତ୍କି ନ ରଖୁଛେଁ, ବାଏ ବାଏ।